ହ୍ୟାଲୋ ଆଣ୍ଡ welcome friends, ଆଜି ଆମେ ଆସିଛୁ ସୋହେଲାକେ ଦୁର୍ଗା ପୂଜା ଦେଖବାର୍ ଲାଗି। ଆର୍ ଆପଣମାନେ ତ ଜାନି ହେଇଥିବେ କି ସୋହେଲାର ଦୁର୍ଗା ପୂଜା ପୁରା ବରଗଡ଼ ଡିଷ୍ଟ୍ରିକ୍ଟରେ ଫେମସ୍ ଆର୍ ଜୋରଦାର ମନା ହେସି। ଆଉ ଏଇଥର ବି ଜୋରଦାର ହିସାବେ ମନା ହେଇଛେ ଆର୍ ବାହୁବଲୀର ସେଟ୍ କରାହେଇଛେ। ତ ଦେଖମା, ଏ ଜାଗାକେ ବୁଲମା ଆଉ ଆପଣମାନକୁ ବି ଦେଖାମି ଦୁର୍ଗା ପୂଜାଟା। ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ବେଲ୍ ନୋଟିଫିକେସନ୍ ଅନ୍ କରିଦେବେ। ଚାଲୁନ୍, ଭିଡ଼ିଓକେ ଶୁରୁ କରୁ। ଇହାଦେ ଆମେ ସୋହେଲାକେ ପହଞ୍ଚିନୁ, ଲେକିନ୍ ଆଜିର୍ ପାଗଟା ଟିକେ ଠିକ୍ ନାଇନ ଲାଗୁଛେ, ବର୍ଷା ବର୍ଷି ହେଇପାରେ। ବିଜଲି ବିଜଲା ବି ମାରୁଛେ, ଲେକିନ୍ ଇନ ବି ସାମନେ ପ୍ରୋଗ୍ରାମଟେ କାଣା ହଉଛେ ଲାଗୁଛେ, ଦେଖମା ଏଟା ବି। ତ ଇନ ଦେଖି ପାରୁଥିବେ, ବହୁତ ଲୋକ୍ ଭିଡ଼ ହେଇଛନ୍, ଇନ ପ୍ରୋଗ୍ରାମଟା ଚାଲିଛେ, ଆଉ ଇନ ମଣ୍ଟୁ ଛୁରିଆ ବି କେଭେ ଆଇବା ଲାଗୁଛେ କହୁଛନ୍। ଆଉ ଏଟା ଦେଖମା, ଆଲା ବେଲେ ଦେଖମା। ଇଟା ଇନ ପ୍ରୋଗ୍ରାମର ମେନ୍ୟୁ, କେଭେ କାଣା ହେବା ଯେ ଇନ ଲିଖା ହେଇଛେ। ଆଉ ବାକି ଯାହା ବି କହ, ଇନ ଲାଇଟିଂଟା ବହୁତ ଜବରଦସ୍ତ ହିସାବେ କରାହେଇଛେ। ପୁରା ସବୁଆଡ଼େ ଲାଇଟ୍ ଲାଇଟ୍ ଦିଶୁଛେ, ପୁରା ବହୁତ ଭଲ୍ ଦେଖାଯାଉଛେ ଆର୍ ବହୁତ ଭିଡ଼ ବି ହେଇଛେ ନିହାତି। ତ ଇନ ପାଖେ ମନ୍ଦିର ଅଛେ, ଯିମା ସେନକେ। ୱାଓ, ସୋ ବିୟୁଟିଫୁଲ୍! ଦେଖିପାରୁଥିବେ, ଇନ ବାହୁବଲୀର ଡିଜାଇନ କରାହେଇଛେ। ହେଥିର୍ଲାଗି ତ ସୋହେଲାର ଦୁର୍ଗା ପୂଜା ଫେମସ୍ ଏ ବୋଲି କହେସନ୍। ଆଉ ବହୁତ ସୁନ୍ଦର ଦେଖାଯାଉଛେ। ଡିଜାଇନ ଯେନ୍ ହିସାବେ ଅଛେ ଯେ ନା, ଯେତେ ବି ଦେଖଲେ ମନ୍ ନା ଭରବା। ଆଉ ଇନ ଦେଖିପାରୁଥିବେ, ଇନ ମା ଦୁର୍ଗାଙ୍କର ମୂର୍ତ୍ତି ବି ଇନ ଅଛେ, ବହୁତ ସୁନ୍ଦର। ଏଟା ଇନୁ ଯେନ୍ ରାବଣଟା ବାହାରିଛନ୍, ତାଙ୍କର୍ ବାହନ ଆଉ ଘୋଡ଼ା ଗାଡ଼ି। ଆଉ ଇନୁ ରାବଣ ପୋଡ଼ି ବି ହେବା ଲାଷ୍ଟକେ, ଯଦି ହେଲା ବେଲେ ଆମା ସେଟା ବି ଦେଖମା। ଆଉ ଇନ ଦେଖିପାରୁଥିବେ, ଏଟା ରାମଲୀଳା ହେବା, ହେଥିର୍ଲାଗି ଷ୍ଟେଜଟା ବନା ହେଇଛେ। ଇନ ଉପରେ ଲିଖା ବି ହେଇଛେ ରାମଲୀଳା 2022। ଏ ସ୍ୱର୍ଣ୍ଣମୟ ଲଙ୍କା କଟକର ସେନାପତି, ଏ ଲଙ୍କା କଟକେ। ମହାରାଜ! ଏକ ଏକ ଦୁର୍ବାର ଯୋଦ୍ଧାଙ୍କ ଗହଣରେ ପରିପୂର୍ଣ୍ଣ ଲଙ୍କା ନଗରୀ। ହଁ ମହାରାଜ। ଆଉ ମାତ୍ର ଶୋଚନ ନାହିଁ। ହଁ ମହାରାଜ। ନିଶ୍ଚିନ୍ତରେ ଉପଭୋଗ।